ତ ନମସ୍ତେ ସମସ୍ତଙ୍କୁ, ମୁଇଁ ବନ୍ଦିତା, ବନ୍ଦିତା ବ୍ଲଗରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଯାଇଛେ ଆମର୍ ଖେତ୍ ଆଡ଼େ, ଆଉ ଖେତ୍ ଆଡ଼େ ଦେଖ କେତେ ସୁନ୍ଦର ହେଇଛେ, ଆଉ କାଦୋ ଦେଖ କେତେ ହେଇଛେ ଯେ ଦେଖ। ଆଉ ମୁସ୍କାନ ଆଉ ମୁସ୍କାନର ବାପା ଆଗେ ଆଗେ ଯାଉଛନ୍, ମୁଇଁ ପଛେ ପଛେ ଅଛେଁ। ଆଉ ମୁଇଁ ଖାଲି ଗୋଡ଼ରେ ଚାଲୁଛେଁ, ଚପଲକେ ରୋଡ଼ରେ ରଖିଦେଲି ଆଉ ଖାଲି ଖାଲି ଗୋଡ଼େ ଚାଲୁଛେଁ ମୁଇଁ। ଆଉ ଖେତ୍‌କେ ଟିକେ ଦେଖବାର୍ ଲାଗି, ବର୍ଷା ପାଗ ଲଗାତାର ଚାଲିଛେ, ତ ମୁଇଁ ଖେତ୍‌କେ ଇଟା ଦେଖବାର୍ ଲାଗି ଚାଲି ଆଇଛେଁ। ଦେଖ, ଖେତ୍‌ରେ କେତେ ସବୁ ପାଣି ଭରି ଯାଇଛେ, ଆଉ ସବୁଆଡ଼େ ଦେଖ ବଢ଼ିଆ ଦିଶଛେ, ଖେତ୍ର ମାହୋଲ କେତେ ସୁନ୍ଦର ଦିଶଛେ ଦେଖ। ତ ଖେତ୍‌କେ ଆଉ ନେଇ ଆସଲେ ଆଉ କିଏ ଆସବା? ମୋର୍ ଶାଶୁ ମା ତ ନେଇ ପାରନ୍ ଚାଲି, ତ ତାର୍ ଲାଗି ମୁଇଁ ଆଉ ମୁସ୍କାନର ବାପା ଆଉ ମୁସ୍କାନ ତିନ୍ ଜଣ ଆଇଛୁଁ। ଆଉ ମତେ ଜଣେକେ ଆସବାର୍ ଲାଗି ଟିକେ ବହୁତ ଡର୍ ଲାଗ୍ସି। ଆମର୍ ଖେତ୍ ବହୁତ ଦୂରରେ ଅଛେ, ଘରରୁ ବହୁତ ଦୂରରେ ରହିଯାଇଛେ, ତ ମତେ ଜଣକେ ଆସବାର୍ ଲାଗି ବହୁତ ଡର୍ ଲାଗ୍ସି। ବେଲେ ଟିକେ ଖାଲି ରାସ୍ତା, ତ ମୁଇଁ ନେଇ ଆସିପାରେ। ଖାଲି ଇଟା ଟିକେ ଧାନ୍ ଯେନ୍ ଦିନ୍ ଠାନୁ ବୁନା ସରିଗଲା, ସେ ଦିନ୍ ଠାନୁ ଟିକେ ଇଟା ଦେଖବାର୍ ଲାଗି ପଲେଇ ଆସ୍ନୁ। ହିର୍ ଉପରେ ରହିକିନା ଟିକେ ଦେଖି ଦୁଖାକିନା ଆମେ ଏବେ ଘରକେ ପଲେଇ ଯିମୁ। ଧାନ୍ ଦେଖିନୁ ବଢ଼ିଆ ହେଇଛେ, ହିର୍ ଫାର୍ ସବୁ ପାଣି ପଲେଇ ଯିବା ବୋଲିକିନା ଟିକେ ଫାରି ଦେନୁ। ଆଉ ଦେଖ, ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଦିଶଛେ, ଆଉ କିଛି ଦିନ ଗଲେ ବିଆସି ମରା ବି ହେଇଯିବା। ତ ଆମେ ଏବେ ଖେତ୍‌ରୁ ଘରକେ ଯିବାର୍ ଲାଗି ବାହାରନୁ। ଆଉ ମୋର୍ ହାତେ ଗୋଟେ ଟାଙ୍ଗିଆ ଗୋଟେ ଅଛି, ମୁଇଁ ଖରା ମାସରୁ ସେ ଟାଙ୍ଗିଆକେ ଛାଡ଼ି ଦେଇଥିଲି। ତାପରେ ଆସିକିନା ଏବେ ନେବାର୍ ଲାଗି ଆଉଛେଁ ଯେ ତାର୍ ଅଧା ବାଡ଼ି ଭାଙ୍ଗି ଯାଇଛେ ଦେଖ ସେ ଟାଙ୍ଗିଆର। ତାପରେ ମୋର୍ ହେନ୍ତି କାହା କାହାକେ ଭଲ୍ ଲାଗ୍ସି ଖେତ୍ ଖଲାକେ ଆସବାର୍ ଲାଗି, ମତେ ପ୍ଲିଜ୍ କମେଣ୍ଟରେ ଜଣାବେ। ମତେ ଭଲ୍ ଲାଗ୍ସି, ବାକି ନିକେ ବର୍ଷା ମାସି କିଡ଼ା ଗୁଟେ ବି ଦେଖିଦେଲେ ବହୁତ ଡର୍ ଲାଗ୍ସି। ଦେଖ, ଇଟା ମୁଇଁ ଯାଉଛେଁ ଆଗେ ଆଗେ, ମୋର୍ ପଛେ ପଛେ ଯାଉଛେ ମୁସ୍କାନ। ମୁସ୍କାନ ତ ଛୋଟ୍ ଛୁଆ ନା, ସେ ଆଗାଡ଼ି କାଣା ଦେଖିଲେ ତ ନେଇ ଜାନିପାରେ। ମତେ କିଛି ନାଇଁ, ଏଟଲିଷ୍ଟ ସେ ଯେନ୍ ହିର୍ ମାନତେ ଯେନ୍ ରହିଥିସି, ଛୋଟିଆ ଛୋଟିଆ ସେ ଯେନ୍ ବାମନି ସାପ୍, ମତେ ତାକେ ଏକା ବହୁତ ଡର୍ ଲାଗ୍ସି। ତ ତାର୍ ଲାଗି ମୁଇଁ ଆଗେ ଆଗେ ଯାଉଛେଁ, ସେ ପଛେ ପଛେ ଆ ବୋଲି ତାକେ କହେଲି, ସେ ପଛେ ପଛେ ଯାଉଛେ। କେଜାଣି। ଆମର୍ ଏଇ ହିର୍ ଉପରେ ଗୁଟେ ଅଛେ, ବାଉଁଶ୍ ଗଛ୍ ଗୁଟେ ଅଛେ, ବାଉଁଶର ଗଜା ବି ହେସି, ଯେନ୍ଟା ଯେ ଆମେ କରଡି ବୋଲସୁଁ, କରଡି ବି ହେସି। ଯେ ସେଟା ବହୁତ ଉପରେ ରହିଯାଇଛେ, ଯାଇକିନା ଆନବାର୍ ଲାଗି ଟିକେ ଏନ୍ତେ କଷ୍ଟ ହେସି। ନାହେଲେ ନିକେ ହେନ ବାଉଁଶର ଗଜା ମାନେ ବି ସବୁ ବହୁତ ସୁନ୍ଦର ସୁନ୍ଦର କିନା ହେସି କରଡି। ବାକି କିଏ ଯାଉଛେ ଭଙ୍ଗେ, ବରଂ 10-20 ଟଙ୍କାରେ ଘିନିକିନା ପଛେ ଖାଇଦେଲେ ପଛେ ଚଲି ଯାଉଛେ, ଆରୁ ଏତ୍କି କଷ୍ଟ କିଏ କରି ଯାଉଛେ? ହେଥିର୍ଲାଗି ମୁଇଁ ବି ନେଇ ଯାଏ। ନାହେଲେ ହେନ ଅଛେ, ବାଉଁଶର ବୁର୍ଲି ଗୁଟେ ଅଛେ, ହେନ କେତେ ବଢ଼ିଆ ବାଉଁଶର ଗଜା ମାନେ ବି ହେସି। ଆଉ ହିର୍ ଦେଖ, ହିର୍ ଭିତରେ ବହୁତ ସାରା ସବୁ ଘାସ ମାନେ ହେଇଯାଇଛେ, ତାର୍ ଲାଗି ଚାଲି ନି ହେବା, ଟିକେ ବହୁତ ଅସୁବିଧା ହଉଛେ। ଆଉ ଟିକେ ସରୁଟାଏ ହିର୍ ଟିକେ, ତ ତାର୍ ଲାଗି ଚାଲି ଟିକେ ବି ନେଇ ହେବାର୍। ଆଉ ମୁଇଁ ଟିକେ ଡରି ଡରି ଚାଲସି, ମତେ ବହୁତ ଡର୍ ଲାଗ୍ସି। ସତେ ମତେ ବହୁତ ଡର୍ ଲାଗ୍ସି। ଆରୁ ଏନ୍ତି ହିର୍ ଉପରେ ବହୁତ ସାରା ଚିକ୍ ଚାଣ୍ଟି ସବୁ ଅଛେ। ମୋର୍ ଗୋଡ଼େ ଯେନ୍ତା ଚାବିଦେଲା, ମୁଇଁ ତ ପୁରା କେନ୍ତା ହେଇଗଲି। ଏବେ ମୁସ୍କାନର ଗୋଡ଼େ ବି ଚିକ୍ ଚାଣ୍ଟି ଏକା ଚାବୁଛେ। ମୁଇଁ ବହୁତ ସତର୍କ ନେ ଯାଏସିଁ ବୁଆ, ମତେ ଏତେ ବହୁତ ଡର୍ ଲାଗ୍ସି। ଖେତ୍ ଖଲା ଆସବାରଟା ଭଲ୍ ଲାଗ୍ସି ଆସବାର୍ ଲାଗି, ବାକି ବହୁତ ଡରି ଡରି ଆଏସି। ମତେ ଟିକେ ଏତ୍କି ମୋର୍ ଇଏ ନାଇଁ ନା, ବାକି ଲୋକମାନେ ଅଭ୍ୟାସ ହେଇଗଲେ ନା ଯେ ହେନ୍ତି ଆସି ଯାଏସନ୍, ପଲେଇ ଯାଏସନ୍, ମୁଇଁ ଟିକେ ନାଇଁ ପାରେ। ତ ଦେଖ, ଏନ୍ତା ଅଛେ ଆମର୍ ଖେତ୍ର ହିର୍ ମାନେ ସବୁ। ତାପରେ ଖେତ୍ର ହିର୍ ଦେଖ, କେତେ ସାଁକରି ସାଁକରି। ଲୋକ୍ ପୁରା ହିର୍ କେ ବି ନେଇକେ ଜମି ସାଙ୍ଗେ ମିଶେଇ ଦଉଛନ୍ ବେଲେ ଲୋକ୍ ଚାଲବା କେନ୍ତା କରି କହ? ହାଁ, ଟିକେ ରାସ୍ତା ରହେଲେ ସିନା। ତ ଆମେ ଏଟା ଚାଲନୁ ହିର୍ରୁ ବାହାରକେ, ରୋଡ ସାଇଡ୍ କେ ବାହାରନୁ ଆମେ ଏଟା। ତାପରେ ଏଟା ମୁସ୍କାନ ଆଗେ ଆଗେ ଚାଲୁଛେ, ତାର୍ ବାପା ବି ଯାଉଛନ୍, ମୁଇଁ ବି ପଲଉଛେ ନା। ତ ଆର୍ ଆସ୍ମୁ କିଛି ଦିନ ଛାଡ଼ିକିନା ଖେତ୍ କେ ଦେଖବାର୍ ଲାଗି। ଆଉ ଏବେ ଏଇଟା ଦେଖ, ବଢ଼ିଆ ବଢ଼ିଆ ତ ହେଇଛେ, ଧାନ୍ ତ ବହୁତ ସୁନ୍ଦର ହେଇଛେ। ଆଉ କିଛି ଦିନ ଗଲେ ତ ବିଆସି ମରା ବି ହେଇଯିବା, ହେ ଟାଇମ୍ ନେ ଆସିକିନା ଦେଖମୁ। ଆଉ ଏଇଟା ଦେଖ, ଆଗକେ ଅଛି ଗୁଟେ ହିର୍ ଫାର୍ ଗୁଟେ ଅଛେ, ଏଟା ହେଲା ନାନୀ ଘରର୍ ଫାର୍ ଏ। ହେନ ମୁସ୍କାନ ଯେନ୍ତା ଉତ୍ପାତ ହେସି ଯେ ନାଇଁ କହନା। ଦେଖ, ଇ ଛୁଆ ଯେନ୍କେ ଗଲେ ଏତେ ଉତ୍ପାତ ହେସି ଯେ ତାକେ ଆନବାର୍ ଲାଗି ଡର୍ ଲାଗ୍ସି, ବାକି ଆମର୍ ସାଙ୍ଗେ ଆସ୍ବା କାଜେ ତ ନାଇଁ ଛାଡ଼େ। ଦେଖ, ତାର୍ ମନ୍ ତ ନାଇଁ ନା, ସେ ଖେତ୍ ନୁ ଏକା ନାଇଁ ଯାଏ ବୋଲି ଭାବୁଥିଲା। ପେନ୍ କେ ଦେଖିଦେଲା, ଯେନ୍ତା ଉତ୍ପାତ ହଉଛେ ଯେ ନାଇଁ କହନା। ହେନ ଏକା ବସିକିନା ଖେଲୁଥିମି ନା ବୋଲୁଛେ ସେ। ଏନ୍ତା ଛୁଆକେ ହେଲେ କେଁ କରବ କହ? ଦେଖୁଛ, ଉତ୍ପାତ କେନ୍ତା ହଉଛେ ଦେଖ। ଚାଲ୍ ରେ ମା, ସରଲି ସୁର୍ଲା ଯିବୁ, ଚାଲ୍। ତାପରେ ଆମେ ଇଟା ଚାଲନୁ ଆମର ଉପର, ପୁରା ସେ ଖେତ୍ରୁ ପୁରା ବାହାରକେ ପଲେଇ ଆସ୍ନୁ। ଇନ ଉପରେ ଗୁଟେ ଅଛେ କପା ଆଁଟ୍, କପା ଆଁଟ୍ ନେ ଇଟା ଗୁଟେ ଘରର ଜାଗା ଏ, ସେମାନେ କପା ଆଁଟ୍ ନେ ଇଟା କପା ବୁନିଛନ୍। ଆଉ ସେ କପା ଆଁଟ୍ର ହିରେ ହିରେ ହେଇକିନା ଆମେ ରୋଡ ଆଡ଼କେ ଇଟା ବାହାରୁଛୁଁ। ରୋଡ ଆଡ଼େ ମୁଇଁ ଚପଲ ଛାଡ଼ି ଦେଇଛେଁ, ଇଟା ସବୁ ଖାଲି ଗୋଡ଼େ ଚାଲୁଛେଁ। ଖାଲି ଗୋଡ଼େ ଚାଲଲେ ଯେନ୍ ଗୋଢ଼ି ମାନେ ଖୁପୁଛେ ଯେ ନାଇଁ କହନା। ଇଆଡ଼େ ଦେଖ, କେତେ ସୁନ୍ଦର ସଫା ସଫା ହେଇଛେ ଦେଖ, ଆଉ ବଢ଼ିଆ ହେଇଛେ। ବର୍ଷା ଦିନିଆ ରାସ୍ତା ସାଇଡ୍ ସାଇଡ୍ ନେ ଫୁଲ୍ ମାନେ ଫୁଟିଛେ, କେତେ ସୁନ୍ଦର ସୁନ୍ଦର ଦିଶୁଛେ। ଗଛ୍ ପତ୍ର ସବୁ କଲର ମାନେ ବି ବହୁତ ସୁନ୍ଦର ସୁନ୍ଦର ଗ୍ରୀନ୍। ତ ଆସିଗନୁ ଆମେ ରୋଡକେ, ରୋଡ ସାଇଡ୍ ପଲେଇ ଆସ୍ନୁ। ରୋଡର ସେ ସାଇଡଟା ହେଲା ମୋର୍ ସାନ୍ ଶାଶୁ ଘରର୍ ଖେତ୍ ଏ। ଏଇଟା ହେଲା ଏନ୍ତା ଅଛେ ରାସ୍ତା। ଆଉ ଆଗକେ ରଖିଛନ୍ ଗାଡ଼ି, ଇନ ତରା ଗାଡ଼ି ନି ନା, ଇନ ଚାଲି ଚାଲି ଏକା ଆମେ ଆସିଥିଲୁ। ଇନ ଅଛେ ଏଇଟା ଗୁଟେ ତାଙ୍କର୍ ଖେତ୍ର ପୁଲିଆ ଗୁଟେ ଅଛେ, ପୁଲିଆରେ ବହୁତ ସାରା ପାଣି ଯାଉଛେ ଦେଖ। ବର୍ଷା ବହୁତ ଲାଗିଛେ ତ ପାଣି ବି ବହୁତ ସାରା ଯାଉଛେ। ଆଉ ଇନ ମାଛ୍ ବି ଧରସନ୍, ବହୁତ ପାଏନ୍ ଆସ୍ଲେ ଇନ ମାଛ୍ ବି ଧରସନ୍ ଦେଖ। ଆଉ ଧାନ୍ ମାନେ ସମସ୍ତଙ୍କର ବହୁତ ସୁନ୍ଦର ସୁନ୍ଦର ହେଇଛେ। ଏ ବର୍ଷ ଧାନ୍ ବହୁତ ବଢ଼ିଆ ହେଇଛେ। ବସ୍। ତ ଆସିଗନୁ ଆମେ ରୋଡ ଉପରକି, ଗାଡ଼ି ଷ୍ଟାର୍ଟ କଲେ ସେମାନେ। ଆଉ ବାହାରନୁ ଏଇନୁ, ମୁଇଁ ତ ପୁରା କାଦୁଅ ଗୋଡ଼ରେ ଅଛେ। ଆଗକେ ଗଲେ ଗୁଟେ ବନ୍ଧ ଅଛେ, ସେ ବନ୍ଧରେ ଏକା ନିକେ ଏନ୍ତି ଗୋଡ଼ ହାତ ସଫା କରିକିନା ଏକା ଯିବି। ଦେଖ, ତାଙ୍କର ଗୋଡ଼େ କିଛି ନାଇଁ ଲାଗି, ବାକି ମୋର ଗୋଡ଼େ ବହୁତ କାଦୁଅ ହେଇଯାଇଛେ, ମୁସ୍କାନର ଗୋଡ଼ ବି କେତେ କାଦୁଅ ହେଇଯାଇଛେ। ତ ଆମେ ଆସିଗନୁ ଆମର୍ ଗାଁର ବନ୍ଧକେ। ମୁସ୍କାନ ଆଉ ମୁଇଁ ହାତ ଗୋଡ଼ ଧୋଇକିନା ସଫା ହେଇକିନା ଆମେ ବନ୍ଧରୁ ବାହାରନୁ। ତ ଆମର୍ ଗାଁର ବନ୍ଧର ଭିଉ ଦେଖ, ଏନ୍ତା ଦିଶୁଛେ। ଇ ବନ୍ଧରେ ଆମେ ଯେ କୌଣସି ପୂଜା ପାଠ ପର୍ବପର୍ବାଣୀ ହେଲେ ଇ ବନ୍ଧର ପାଣି ନେସୁଁ ଆମେ କଲସ୍ ଯାତ୍ରା କରବାର୍ ଲାଗି। ତ ବନ୍ଧ କେନ୍ତା ସୁନ୍ଦର ଦିଶୁଛେ ଦେଖ। ତାପରେ ବନ୍ଧରୁ ବାହାରିକିନା ଆମେ ବାହାରନୁ ଆମ ଘରର ରାସ୍ତାକେ। ତାପରେ ଏଇଟା ବନ୍ଧରୁ ଆସିଲା ପରେ ମୁଇଁ ଟିକେ ଚା ବନେଇଲି। ଚା ଟିକେ ବିସ୍କିଟ ଟିକେ ଖାଇ ସାରିଲା ପରେ ରାତିର ରନ୍ଧା ଷ୍ଟାର୍ଟ କରିଦେଲି। ଦେଖ, ରାତି ବେଲେ ଏଇଟା କାଣା ରାନ୍ଧୁଛେଁ ବେଲେ, ମୋର୍ ତ ରାତି ବେଲେ ଏନ୍ତି ବେଶୀ କିଛି ନାଇଁ, ତରକାରୀ ପତ୍ର ବେଶୀ ନାଇଁ କରିନା, ବେଲେ ଶାଗ୍ ସବଜି ସରିଯାଇଛେ। ଶୁକ୍ରବାର ଶନିବାର ଆସିଲେ ଶାଗ୍ ସବଜି ସରିଯାଏସି। ଆମର୍ ଇନ ଗାଁରେ ରବିବାର ଦିନ ବଜାର ବସ୍ସି, ତ ଶୁକ୍ରବାର ଶନିବାର ଆସିଲେ ଶାଗ୍ ସବଜି ସବୁ ସରିଯାଏସି। ବେଲେ ଇନ ଗାଁରେ ନାଇଁ ମିଲେ, ଆର୍ ରବିବାର ଆସିଲେ ଏକା ମିଲସି। ତ ଇନ ଗୁଟେ କଢ଼େଇ ବସେଇଦେଲି, କଢ଼େଇରେ ତେଲ୍ ପକେଇକିନା ମିର୍ଚା ଫୁଟନା ଟିକେ ପକେଇକିନା ମିର୍ଚା ଟିକେ ଲଙ୍କା ଟିକେ ପକେଇଦେଲି। ତାପରେ ସେନ ଆଲୁ ଆଉ ପିଆଜ ପକେଇକିନା ତାକେ ଭଲସେ ସନ୍ତୁଲା କରିଦେଲି, ନୁନ୍ ଟିକେ ପକେଇକିନା। ଆଉ ତାକେ ଢାବି ଢାବି ଭଲସେ ସନ୍ତୁଲା କଲି। ଆଉ ସେ ଟିକେ ସିଝିଗଲା ପରେ ଏକା ଲାଷ୍ଟକେ ଟିକେ ମସଲା ଫସଲା ଟିକେ ପକେଇଦେଲି। ଆଉ ଏଇଟା ତ ମତେ ବହୁତ ବଢ଼ିଆ ଲାଗ୍ସି, ମୋର୍ ପିଲା ଛୁଆମାନେ ବହୁତ ବଢ଼ିଆ ସେ ଖାଏସନ୍ ଏଟାକେ। ଆଉ ଏଥିରେ ଅଦା ରସୁଣର ଟିକେ ବଟା ଟିକେ ପକେଇଦେଲି, ତାର୍ ଲାଗି ବାସ୍ନା ବହୁତ ସୁନ୍ଦର ଲାଗଲା। ଆଉ ମତେ ତ ଏଇଟା ଏଇ ଆଲୁ ସନ୍ତୁଲା ବି ବହୁତ ବଢ଼ିଆ ଲାଗ୍ସି। ଆଲୁ ତ ମୋର୍ ଛୁଆମାନଙ୍କର ବହୁତ ଫେଭରେଟ୍ ଏ, ସମସ୍ତେ ଖାଏସନ୍। ଆଉ ଶାଗ୍ ନାଇଁ ଥିଲା ବେଲେ ଆଉ କାଣା କରବ ତା? ଆଲୁ ଏକା ଅପସନ୍, ଆଉ କିଛି ଅପସନ୍ ନାଇଁ ନା। ତ ଏନ୍ତା ଘାଣ୍ଟି ଘାଣ୍ଟିକିନା ତାକେ ବାହାର କରିକିନା ମୁଇଁ ଏନ୍ତି ଟିକେ 10 ମିନିଟ୍ 15 ମିନିଟ୍ ଖଣ୍ଡେ ତାକେ ଲାଗିଗଲା ସନ୍ତୁଲା କରି କରି। ଏଇଟା ଅଦା ରସୁଣର ପେଷ୍ଟ ପକେଇଦେଲି, ବଟା ମସଲା ଟିକେ ପକେଇଦେଲି, ଆଉ ତାକେ ଉଲ୍ଟି ପୁଲ୍ଟିକିନା ଲାଷ୍ଟକେ ନିକେ ହେବା ଟାଇମ୍ରେ ମସଲା ମସଲି ଟିକେ ପକେଇଦେଲି। ଆଉ ତାର୍ ଟେଷ୍ଟ ବହୁତ ବଢ଼ିଆ ଲାଗଲା, ତାର୍ ବାସ୍ନା ବହୁତ ବଢ଼ିଆ। ଅଦା ରସୁଣ ଟିକେ ପକେଇଦେଲେ ବେଲେ ସନ୍ତୁଲାର ତାର୍ ବାସ୍ନା ବହୁତ ବଢ଼ିଆ ଲାଗ୍ସି। ଆଉ ସମସ୍ତଙ୍କର ଘରେ ତ ଏନ୍ତା ଏକା ବନେଇସନ୍, ମୁଇଁ ବି କିଛି ଖାସ୍ ନାଇଁ, ଏନ୍ତା ଏକା ବନେଇଛେଁ। ଆଉ କାହା କାହା ଘରେ ଏନ୍ତା ଆଲୁ ପିଆଜର ସନ୍ତୁଲା ବହୁତ ଭଲ୍ ଲାଗ୍ସି, ସେଟା ବି ମତେ ପ୍ଲିଜ୍ କମେଣ୍ଟରେ ଜଣାବ। ଆଉ ମୋର୍ ଭିଉଅର୍ ମାନେ ମତେ ବହୁତ ବଢ଼ିଆ ବଢ଼ିଆ କମେଣ୍ଟ ସବୁ କରସନ୍, ମତେ ତାଙ୍କର କମେଣ୍ଟ ଦେଖିକିନା ବହୁତ ଖୁସି ଲାଗ୍ସି। ଭିଡ଼ିଓ ତ ମୁଇଁ ପକେଇ ନାଇଁ ପାରୁଛେଁ, ବାକି ନିକେ ଏବେ ଡେଲି ପକାବାର ଲାଗି ଚେଷ୍ଟା କରବି। ଆଉ ସମସ୍ତଙ୍କୁ ମୋର୍ ବହୁତ ଧନ୍ୟବାଦ, ସେମାନେ ମତେ ବହୁତ ବଢ଼ିଆ ବଢ଼ିଆ କମେଣ୍ଟ କରସନ୍। ଆଜି ରାତିର ଦେଖ, ଡାଲି ଟିକେ, ସେ ଆଲୁ ସନ୍ତୁଲା ଟିକେ ଆଉ ଭାତ ଟିକେ ରେଡି ହେଇଗଲା। ଫାଷ୍ଟ ଆସ ତମେ ଖାଇବ, ତାପରେ ଆମେ ଷ୍ଟାର୍ଟ।